ଏ ମା, ଭାଇ ପଛେ ମୁଇଁ। ଜାନବ ଭାଇ ତମେ? ଇଟା ଇନେ ଲଗେଇଛେଁ ଯେ। ତାପରେ ଇଟା ଇନକେ ଯିବା। ଧର। ହଁ, ହଏ କେ ହଏ ତ। ହଁ। ମା ଜାନି ନାଇଁ ପାରବାର୍ କି। ଇଟା ଚାପ। ହିଟଲା ହେଟା। ହାଏ ସାଙ୍ଗମାନେ, ତୁମେମାନେ କେନ୍ତା ଅଛ? ଆଶା କରୁଛେଁ ତୁମେମାନେ ବହୁତ ଭଲରେ ଥିବ ବୋଲିକିନା। ମୁଇଁ ଗଲା ବହୁତ ଭଲରେ ଅଛେଁ। ଆଜି ଆମେ ନଦୀକେ ଗାଧି ଯାଉଛୁଁ। ମା ଘରକର୍ ସାଙ୍ଗେ ଯାଇଥିଲୁ ନଦୀକେ ଗାଧି, ଖୁରି ଗିନା ଗଲା ନେଇଥିଲୁ ମାଜବାର୍ ଲାଗି, ଆଉ ପାଣି ବି ଆନଲୁ ନଦୀରୁ। ଏବେ ଗାଁ ଘରକେ ପହଞ୍ଚି ଆଇଲୁନ। ଡେରି ନାଇଁ ହୁଅ ଭାଇ, ଦେଖିନା ଯିବେ ତ, ନା ଦେଖିନା ଗଲେ। ଇଏ ଯେନ୍ ଆଇଲା, ଇଏ ତେନ୍ ମୋର୍ ଭାଇଟାକେ ମୁରି କରି ଇଏ ଗଲା, ହେଲେ। ଇଏ ରହେଲା ଇ ମଝିରେ। ଇଟା ଯେନ୍ ଲଗେଇଥିଲି। ଇ ମୁଡ଼ର୍ ବାଲା ଯେ ଫେନ୍ ଇନକେ ଯିବା, ଇନକେ ଯିବା। ଇତାର ଉପରେ ଫେନ୍, ଇତାର ଉପରେ ଫେନ୍ ଇଏ ଯିବା। ଏ ମା, ଭାଇ ପଛେ ମୁଇଁ। ଜାନବ ଭାଇ ତମେ? ଇନେ ସିନେ ଥିଲା, ହେଟା ସିନେ ଲଗେଇଛି ତ। ପକାଲୁ କାଁ କରି ଆର୍ ଦେ। କାଣା ପକାଲି? ବାନି ପକେଇଦେଲି ନୁ। ଗନ୍ଥଟେ ଦେଖମା। ଏ ନାଇଁ, ଇନେ ଦେବି। ଏତ୍କି ଦଉଛେଁ। ଏନ୍ତି। ତାପରେ ଏଟା ଏନ୍ତି। ରହିଥା, ରହିଥା। ତଲେ ଆଇବା। ଇଟା। ସେ ତଲେ, ସେ ତଲେ। ହେଟା କାହିଁ ଆଇବା? ଇଟା ଇଆଡ଼େ। ଇଟା ଇନେ ଲଗେଇଛେଁ ଯେ। ତାପରେ ଇଟା ଇନକେ ଯିବା। ଧର। ହଁ, ହଏ କେ ହଏ ତ। ହଁ। ମା ଜାନି ନାଇଁ ପାରବାର୍ କି। ହଁ, ଇଟା ଏନ୍ତି ଧରବୁ। ତାପରେ ଇଟା ଫେର୍ ମୁରବ। କିନା ମୁରି ଦେବୁ। ଇ ଗୁଟା ଯିବା କାଏଁ? ହଁ, ହେଟା ତଲ୍ କେନ୍ତି ଯିବା? ଇଟା ଉପରେ ରହେବା। ତାପରେ, ହଁ, ଥାଉ, ହେଟା ଥାଉ। ତାପରେ ରହିଥା। ଧରବୁ, ତାରପରେ, ହଁ। ହେଟା ନାଇଁ। ହେ, ହେ, ହେ। ରହିଥା। ଇ ଆଗଲି ଇଟା କାଏ, ଇଥିରେ ଇଆଡ଼େ ଦେ, ଇ ତୋରା ଦେ। ଇଟା ଆଏବା ତାର, ହେଟା ଛାଡ଼। ଦେଖ ତ, ତୋର ପିଲା ଗୁନ୍ଦଲେଇ ଦଉଛେ। ଛାଡ଼େ ନାଇଁ। ରହିଥା, ଛାଡ଼େ ନାଇଁ ବୋଲୁଛି। ମୁଇଁ ଦେଖୁଥା। ହଁ, ହେଲା ଗୋ। ଭିତରେ ଆଏବା, ଇଟା କର ଭିତରେ, ହଁ। ଇ ଜୁଡ଼କ ଇଆଡ଼େ ନଥିବା ଯେତେବେଳେ। ହଁ, ଏ ଦେ ପିହିଡ଼ି ଗଲା। ଚାପ ଇଟା। ହେଟା ନାଇଁ ଆନଲେ। ହେଟା ନାଇଁ, ହେଟା ନାଇଁ, ଇଟା ଚାପ। ଇଟା ଚାପ। ହିଟଲା ହେଟା, ହଁ। ହେଟା ନାଇଁ, ହେଟା ଧର। ଧର। ଲଗା, ହଁ। ଲଗା। ହେଟା ଧର ହାତେ, ହଁ, ହାତେ ଧର, ହଁ। ସେ ହାତେ ଧରସନ୍ ହେଟା। ଏଟା ହାତେ କାହିଁ ମୁରଲୁ? ମୁରିଛେଁ ଗୋ ମା। ଏଚ୍, ନାଇଁ ହେଲା। ଉଠ। ହଁ, ଇଟା, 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 ଇଟା। ର, ଇଟା ଧର। ମତେ ଦେ, ମତେ ଦେ ତ ଟିକେ। ଇଟା, ହଁ, ଇନେ ଧଇଲି। ତୋର ହାତ ଧରବା ଠିକ୍ ନାଇଁ ନ। ତାରପରେ? ଇଟା ମୁର। ତାପରେ ଘିଚି ଜୋରରେ। ଆର୍ ମୁଇଁ କାଣା ସେ ମୁରିଥିଲି? ତୁଇ, ହଁ। ର। ମୁଇଁ ଠିକ୍ କରିଥିଲି। ଏ ଦା, ଇଟା ଏନ୍ତି ଆନବୁ, ଇଆଡ଼କି। ହେଲା? ଇଟା ଆନବୁ, ଘିଚିକିନା ଏନ୍ତି ମୁରି ଦେବୁ। ହେଲା? ଧଇଲୁ କି ନି? ତାପରେ, ହଁ। ଏ ଦା। ଇଟା ଏନ୍ତା କରବୁ। ଇଟା ଇନେ ରହେବା। ଇନେ ରହେବା। ହେଟା ଏନ୍ତା ସିଧା ହେଲା କି ନାଇଁ? ତାପରେ ଇଟା ଫେନ୍ ଏନ୍ତି ଆଇବା ଉପରେ। ହେଟା କର, ଭିତରେ ଯିବା। ହଁ, ହେଟା ହେଲା। ତାପରେ ଇଟା ବାହାରି ଆଉଛେ। ହେଟା ଭିତରେ ପଡ଼ବା। ଭିତରେ? ହଁ, ହଁ। ଦେଖ, ଦୁଇଟା ଗୁନ୍ଥି ଦେଲି, କେନ୍ତା ସୁନ୍ଦର ଦିଶେ, ମା ଗୁନ୍ଥି ଦେ। ହଁ, ଦୁଇଟା। ମୋଟା। ଧର ଗୁନ୍ଥ। ମୁଇଁ ଗୁନ୍ଥି ଦେ, ମୁଇଁ ଦେ। ଯିଏ ଯାଣା କହୁଛ କର, ମୁଇଁ ଚାଲି ନାଇଁ ପାରବାର୍, ନାଇଁ କିଛି କରି। କାଲି ଟିକେ ଯାଇପାରମି ନାଇଁ କି। ହାନେ ନ ଧରବାର୍ ଅଛେ, ସେ ତଲି ଆଙ୍ଗ୍ଠି ଧରବାର୍ ଅଛେ, ହେଟା ଧରବାର୍ ଅଛେ। ବାନ୍ଧି ବୁଡ଼ା ଦାଇ ଗଲେ ହେତା ଯେ, ଲୋକେ ସେତି ଟପ୍ ଟପ୍ କରୁଛେ ଗୋ। ମୁଇଁ ନାଇଁ ଜାନି ଯେ ଇଏ କରି ନାଇଁ।